ହାଏ ଗାଇସ୍, ରାଧେ ରାଧେ। ସ୍ୱାଗତ କରୁଛେଁ ଆମର୍ ମିନି ବ୍ଲଗ୍ ଥି। ଗାଇସ୍, ଦେଖି ପାରବ, ଇଟା ଆଜି ଆମେ ମେଲା ଦେଖି ଆଇଛୁଁ, ଆମର୍ ନନୀ ଆର୍ ମୁଇଁ କରି। ଇଟା ଦେଖି ପାରବ, ତମକେ ଦେଖେଇ ଦଉଛେଁ। ଆମେ ଟିକେ ଜଲଦି ଗନୁ, ଯେତେ ଭିଡ ନାଇଁ ନ, ଜଲଦି ଯିମୁ ଆର୍ ଭାଗି ଆଇମୁ ବଲି କରି। ଇଟା ଦେଖ, କାହା କାହାକେ ମେଲା ଭଲ୍ ଲାଗ୍ସି, କମେଣ୍ଟ ଥି କହେବ। ଦେଖ, ଇଟା ଗୁଟେ କିନ୍ଦ୍ରିବାର ଥାନେ ଗାଇସ୍, ଆମେ ବସିଛୁଁ। ଦେଖି ପାରବ, ଇଟା କିନ୍ଦ୍ରିଲାଟା ବି ଦେଖେଇ ଦେମି, ସେଟା ମ୍ୟୁଜିକ୍ ଥି ଦେଖାମି। ଭଲ୍ ଲାଗ୍ବା ଭିଡିଓ ବୋଲେ କମେଣ୍ଟ କରବ, ଠିକ୍ ଅଛେ। From Beyond Appliances, engineered to last. Finally ଆମେ କିନ୍ଦ୍ରିବାର ଥାନ ବସିଥିନୁ, ଉତରି ଦେନୁ। ଇଟା ଆମର୍ ନନୀ କହେଲା ମୁଇଁ ଝୁଲା ବସମି ବୋଲି, ଝୁଲା ବସେଇଦେନି। ଆର୍ କାଁ କାଁ କନୁ, ନେକ୍ସଟ ଭିଡିଓ ଥି ଦେଖାମି, ଠିକ୍ ଅଛେ ଗାଇସ୍।